ଆଜି ଗୁଟେ ସୁନ୍ଦର କଥା ଶୁନ୍ମା। ଗୁଟେ ଗରିବ ବୁଢ଼ାଟେ ଥିଲା। ସେ ସବୁଦିନ ରୋଡ ସାଇଡରେ ଅଣ୍ଡା ବିକୁଥାଏ। ଗୁଟେ ଅଣ୍ଡାକେ 5 ଟଙ୍କା ଲେଖା ବୋଲିକରି ସେ ବସେଇଥାଏ ଆଉ ବିକୁଥାଏ। ସେ ବାଟୁ ଗୁଟେ ଧନୀ ମାଇଝିଟେ, ମାନେ ମ୍ୟାଡମ ଗୁଟେ ସେ ବାଟୁ ଗଲା। ଦେଖଲା, ତାର ଅଣ୍ଡା ଘିନବାକେ ମନ ହେଲା। ଗାଡ଼ିଟା ସାଇଡ କଲା, ଉତରି କରି ଗଲା, ପଚରାଲା ବୁଢ଼ାକେ, "କେତେ ଲେଖା ଅଣ୍ଡା?" ବୁଢ଼ା କହିଲା, "ଗୁଟେକେ 5 ଟଙ୍କା ଲେଖା ମ୍ୟାଡମ," କହିଲା। ତ ସେ ମ୍ୟାଡମଟା କହିଲା, "ଖୋରେ, ଗୁଟେକେ 5 ଟଙ୍କା, 10 ଟଙ୍କାକେ ତିନିଟା ନେ ଦଉ?" ବୋଇଲା। ବୋଇଲେ ସେ ବୁଢ଼ା, "ନାଇଁ, ନେ ପୁଷାଏ, ନେ ହୁଏ," ବୋଇଲା। ବୋଇଲେ ସେ ମ୍ୟାଡମ ପଲେଇ ଯାଇ ବସଲା। ତାପରେ ବୁଢ଼ାଟା ଭାବଲା, ସଖାଲୁ ସଖାଲୁ ଗୁଟେ ନୁହେଁ ବିକେ ତେଲ କିହେ ବନି ନୁହେଁ କରନ୍, ଫିରି ଯିବା ଯଦି ଦିନଟା ମୋର ଖରାପ ଯିବା, ପହେଲା ଗ୍ରାହକ ଦେଇ ଦେସି ବୋଇଲା। ଆର୍ ମ୍ୟାଡମ ନିଅ ନିଅ ବୋଇଲା। ଆଇଲା, 10 ଟଙ୍କା ଥି ତିନିଟା ଅଣ୍ଡା ଧରଲା ଆଉ ଗଲା। ତେହେରୁ ତାର ମନ ହେଲା, ଗୁଟେ ପାଖେ ଗୁଟେ ବଡ଼ଟେ ରେଷ୍ଟୁରାଣ୍ଟ ଥାଏ, ଆଜି ନା ଖାଇ ଦେସି ଆର୍ ଘରକେ ପଲାମି ବୋଇଲା। ଗଲା ଖାଇ। ସେନ ଖାଇଲା। ଖାଇ ସାଇଲା କି ତାର 190 ଟଙ୍କା ବିଲ୍ ହେଲା। 190 ଟଙ୍କା ବିଲ୍ ହେଲା ବେଲେ 200 ଟଙ୍କିଟେ ଦେଲା। 200 ଟଙ୍କିଟେ ଦେଲା ବେଲେ ଦୁକାନ ବାଲା, ସେ ହୋଟେଲ ବାଲା କହିଲା, "ମ୍ୟାଡମ, 10 ଟଙ୍କା ତ ଚିଲର ନେନ," ବୋଇଲା। ବେଲେ ସେ କହିଲା, "ହଁ ଥାଉ, ହେଟା ତମର ଟିପ୍ସ ହେ, ରଖି ପକ," ବୋଇଲା। ଆଉ ସେ ତାକେ ଦେଇଦେଲା ଆର୍ ପଲେଇ ଆଇଲା। ବୋଇଲେ ଭାବି ଦେଖ, ଗୁଟେ ବୁଢ଼ାର ଲାଗି ସେ 10 ଟଙ୍କା କାଣା ଥିଲା ଆର୍ ସେ ହୋଟେଲ ବାଲାର ଲାଗି ସେ 10 ଟଙ୍କାର ମୂଲ୍ୟଟା କାଣା ଥିଲା। ହୋଟେଲ ବାଲା ଏତ୍କି କମଉଛେ, ତାହାକେ 10 ଟଙ୍କା ଟିପ୍ସରେ ଦେଇଦେଲା। କିନ୍ତୁ ସେ ରୋଡ ସାଇଡରେ ଯେନ୍ ବୁଢ଼ା, ଗରିବ ବୁଢ଼ାଟା ବସିକରି ଅଣ୍ଡା ବିକୁଥିଲା, ତାର ନୁ ସେ 5 ଟଙ୍କା ଘିଚିକିରି ଆନଲା, ମାନେ ତିନିଟା ଅଣ୍ଡାକେ 10 ଟଙ୍କା ଦେଇକରି ଆନଲା। ତ ସେଥିରେ ସେଟା ସେ କାଣା ହେଟା ଧର୍ମ କଲା କି ପାପ କଲା? ଇଟା ଟିକେ ଆମେ ସବେ ଭାବବାର କଥା କି କେନ୍ ଜାଗାରେ ଭ୍ୟାଲ୍ୟୁ ପଇସାର କାଣା ହେ। ଆଉ ସେ ହିସାବେ ଆମେ ଲୋକମାନଙ୍କର ମନ ଚିହ୍ନି କରି ହାଟ ବାଟ କରବାର କଥା ଆଉ ଦୁନିଆରେ ଚଲବାର କଥା ନାଇଁ।